ତ ସାଙ୍ଗମାନେ, ଆଜି ମୁଇଁ ଆସିଛେ ସୁରଜ ଆଜ୍ଞା ଆର୍ ଶିବାନୀ ନାନୀଙ୍କର ଘରକେ। ଆଜି ସମ୍ବଲପୁରୀ ଶାଢ଼ୀର ନୂଆ କଲେକ୍ସନ ମାନେ ଦେଖମା, ନୂଆ ଷ୍ଟକ୍ ମାନେ ଆସିଛେ, ଅଫର ଏଥର କାଣା ଦେବେ ଆଉ କେତେ ଦାମରେ ଅଛେ ଯେ କି ଜାନେ, ସବୁ କିଛି ଭିଡିଓରେ ଦେଖମା। ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ କରି ଗୁଟେ ପ୍ୟାରା ସା କମେଣ୍ଟ କରି ବତାବେ ଆପଣଙ୍କୁ ଆଜିର ଭିଡିଓ କେନ୍ତା ଲାଗଲା। ଦେଖୁନ୍, ଆଜିର କଲେକ୍ସନ ମାନେ ଆପଣମାନେ ଦେଖୁନ୍, ଆଜି ବି କିଛି ନା ହେଲେ ବି ମୋର ହିସାବେ 500ରୁ 600 କଲେକ୍ସନ ହେଇଯିବା। ଦେଖୁନ୍, ସବୁ କିଛି ଗୁଟେ ଭିଡିଓରେ ତ ଦେଖେଇ ନାଇଁ ପାରୁ, ଯେନ୍ ଯେନ୍ଟା ଲେଟେଷ୍ଟ ଆସିଛେ, ହେ ସବୁ ଆଜି ଆମେ ଭିଡିଓରେ ଦେଖମା। ତ ଚଲୁନ୍ ଆଜ୍ଞାଙ୍କର ସାଙ୍ଗେ ଭେଟ ହେମା। ଆଜ୍ଞା ଜୁହାର। ନମସ୍କାର। ନାନୀ ଜୁହାର। କେନ୍ତା ଅଛନ୍ ଦୁହେ? ବଢିଆ। ଦେହ ପାଇନ୍ ବଢିଆ ଅଛେ ତ? ହଁ। ତ ସବୁ ଭିଡିଓରେ ତ ଆଜ୍ଞା ବଢିଆ ବଢିଆ କଲେକ୍ସନ ଆଣୁଛନ୍, ଅଫର ଆଣୁଛନ୍। ଆଜି ଭିଡିଓରେ ଆମେ କାଣା ଅଫର ଆଉ କଲେକ୍ସନ ଦେମା? ଆଜିର ଭିଡିଓରେ ପହଲା ତ ବନାରସୀ ଅଛେ। ହଁ। ସିଲ୍କ ଶାଢ଼ୀ ଅଛେ। ହଁ, ହଁ। ପାପା ସିଲ୍କ ଅଛେ। ସାଉଥ କଟନ ଅଛେ। ହଁ, ସାଉଥ କଟନ। ଠିକ୍। ଆଉ ତାପରେ ଆମର ଇଟା ସମ୍ବଲପୁରୀ ଶାଢ଼ୀ ମାନେ ଅଛେ। ସମ୍ବଲପୁରୀ ଶାଢ଼ୀରେ ଯେନ୍ତା 1000 ଟଙ୍କାର ଉପରକି ଯେ ନେଲା, 1000ରୁ 2000 ଭିତରେ 100 ଟଙ୍କା, 2000ରୁ 3000 ଭିତରେ 200 ଟଙ୍କା। ଇତାର ଆଗରୁ ବି ଏନ୍ତା ଅଫର ଦେଇଥିଲେ। ହଁ। ବହୁତ ବଢିଆ। ତ ଆଜି ବି ହେନ୍ତେ ହିଁ ଚାଲବା? ହଁ। ଚଲୋ, ଠିକ୍। 7 ତାରିଖ ତକ୍। ଇ ଫେବୃଆରୀ 7 ତାରିଖ ତକ୍। ହଁ। ଆର୍ ମହଙ୍ଗା ଶାଢ଼ୀ ମିଲବା କି ନାଇଁ ଦେଖବା କି ଆମକୁ? ହଁ, ମିଲବା। ମିଲବା ନାଇଁ? ଅଛି। ତ ସବୁଥିରୁ ପହଲା ଆମେ କେନୁ ଷ୍ଟାର୍ଟ କରମା? ଆଜି ଆମେ ସବକନୁ ପହଲା ବନାରସୀ ନୁ ଷ୍ଟାର୍ଟ। ଆଜ୍ଞା, ଇଟା ଆପଣଙ୍କର ବାବୁନ କେଁ? ହଁ। ହଁ, ବଡ଼ା ପ୍ୟାରା ବାବୁ ଛୁଆ। ଠିକ୍। ସବକନୁ ପହଲା କଲେକ୍ସନ ଅଛେ ବନାରସୀର। ଦେଖୁନ୍, ସବୁଥିରୁ ପହଲା କଲେକ୍ସନ। ଆରେ ବାହ, ଦେଖୁନ୍। ମାତ୍ର 700 ଟଙ୍କା। ମାତ୍ର 700 ଟଙ୍କା? ହଁ। ଆରେ ବାହ, ଦେଖୁନ୍, ବହୁତ ବଢିଆ କଲେକ୍ସନ। ଆଜି ସବୁ କଲେକ୍ସନକେ ତ ଆମେ ଏନ୍ତା ଟିକେ ଟିକେ ଝଲକ ହିସାବେ ଦେଖଉଛୁ, ଭିଡିଓ ବେଶୀ ଲମ୍ବା ହେଇଯିବା। ଦେଖୁନ୍। ଡିଜାଇନ ବି ବହୁତ ଅଛେ। ବହୁତ ଅଛେ। ଦେଖୁନ୍, ଇଟା ସବୁ 700 ହେବା ନାଇଁ? ହଁ, ଇଟା 700 ହେବା। ବନାରସୀ ଶାଢ଼ୀର କଲେକ୍ସନ ଦେଖୁନ୍, ଆର୍ ଇ କଲେକ୍ସନ ଦେଖୁନ୍। ଆରେ ବାହ, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ ଆପଣମାନେ ଦେଖୁନ୍। ଇଟା ବି 700। 700 ଟଙ୍କା। ବହୁତ ବଢିଆ, ଗୁଟେ ନୂଆ ଷ୍ଟକ୍ ଆସିଛେ, ବିହାଘରୀ ଲାଗି ସ୍ପେଶାଲ କଲେକ୍ସନ। 700ରୁ ଆରମ୍ଭ ହେ ନାଇଁ ଆଜ୍ଞା? ଆଜ୍ଞା, ସବୁଥିରୁ ମହଙ୍ଗା ଦାମ ବେଲେ କେତେ ଆଏ? ମହଙ୍ଗା ବି ଅଛେ ଏଇଠୁ। 1500 ନାଇଁ? 2200, 2500। ହଁ, ହଁ। ଇଟା ପଡବା? 700। ଇଟା 700? ହଁ, ସବୁ ବିହାଘର ଲାଗି ସ୍ପେଶାଲ ଆସିଛେ। ଇତାର ନୁ ଉପର ରେଞ୍ଜ ଆଜ୍ଞା? ଇତାର ନୁ ଉପର ପଡବା? ଇତାର ନୁ ଉପର ରେଞ୍ଜର ଅଛେ। ଇ ବେଲେ ଇଟା ଦେଖାଲେ 700। ହଁ। ଠିକ୍। ଆରେ, ଇଟା ଉପର ରେଞ୍ଜରେ ଅଛେ। ଇଟା ପଡିଯିବା? 1000 ଟଙ୍କା ପଡବା। ଇଟା 1000 ପଡିଯିବା ନାଇଁ? ହଁ। ଇଟା ବି ସମ୍ବଲପୁରୀ ବନାରସୀ ହେ? ନାଇଁ, ସମ୍ବଲପୁରୀ ନାଇଁ, ଖାଲି ବନାରସୀ। ବନାରସୀ ହେ। 1000 ଟଙ୍କା। ସିଲ୍କ ବନାରସୀ। ସିଲ୍କ ବନାରସୀ ନାଇଁ? ହଁ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଆରେ ବାହ। 1000 ଟଙ୍କା। ଇଟା ବି 1000 ପଡିଯିବା? ହଁ। ଦେଖୁନ୍, 1000 ଟଙ୍କାରେ ଏତ୍କି ମାନେ କ୍ଲାସିକ ମାନେ ଡିଜାଇନ ମିଲୁଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍। ଆରେ ବାହ, ଦେଖୁନ୍, ଇଥି କେନ୍ତା ଡିଜାଇନ ହେଇଛେ, ପୁରା ଚକଚକେଇ ଯାଉଛେ। ଆଜ୍ଞା, ଇଟା କେତେ ପଡବା? 1000? ବାପରେ, 1000 ଟଙ୍କାରେ ଏତ୍କି ଜବରଦସ୍ତ ଡିଜାଇନ। ଦେଖୁନ୍, ଆର୍ କଲେକ୍ସନ। ଇଟା ବି 1000। ଇଟା ବି ଦେଖୁନ୍, 1000 ପଡବା। ଆରେ ବାହ, ଦେଖୁନ୍, ମାତ୍ର 1000 ଟଙ୍କା ବନାରସୀ ସିଲ୍କ। ଆର୍ ଦେଖୁନ୍, ବଣ୍ଡଲ ବାଟେ ଇଟା ଖୁଲିକି ଦେଖୁନ୍, ଇଟା ଗୁଟେ କେନ୍ ଡିଜାଇନ ହେଇଛେ। ଏଇ ଡିଜାଇନ ହେ। ଆଚ୍ଛା, ବନାରସୀ ସିଲ୍କ। ହଁ। କଲର ଅଲଗା ଅଛେ, ନାଇଁ? ଅଲଗା ଅଲଗା। ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍। ଇଟା କେତେ ଲଗେଇଦେବେ? 1000। 1000 ଟଙ୍କା, ନାଇଁ? ଦେଖୁନ୍, ନାନୀ ଘରେ ଇଟା ଗୁଟେ ହାତେ ଗୁଟେ ଧରିଛନ୍ କଲେକ୍ସନଟେ, ଆଜ୍ଞା ଘରେ ଦେଖାବେ। ଦେଖୁନ୍, ଇଟା ବି 1000 ଟଙ୍କାରେ ଆସିଯିବା। ଦେଖୁନ୍, ନୂଆ ଷ୍ଟକ୍ ହେ, ଆର୍ ଆପଣମାନେ ଯେତେ ଜଲଦି ହେବା, ମାନେ ଆପଣମାନେ ପହଞ୍ଚିବେ 2ରୁ 3 ଦିନ ଭିତରେ, ନାଇଲେ ସରି ବି ଯିବା। ତାର ବାଦେ କାଣା ଦେଖାବେ ଯେ? ଇଟା ସାଉଥ କଟନ। ଇଟା ସାଉଥ କଟନ। ହଁ। ଆରେ ବାହ, ଆଜ୍ଞା, ଆପଣ ସମ୍ବଲପୁରୀ ସାଙ୍ଗେ ସାଉଥ କଟନ ବି ରଖିଲେ ନ? ହଁ। ଦେଖୁନ୍, ତ ଇଟା ଆମକୁ କେତେ ଲଗେଇଦେବେ? ଇଟା 1100 ଟଙ୍କା ଲାଗବା। 1100 ଟଙ୍କା ଲାଗିଯିବା। ବହୁତ ବଢିଆ। ଇଟା ସବୁଟା ଲମ୍ବା ଚଉଡ଼ା ଆଇସି ତ? ପୁରା 12 ହାତ ହେବା, ବ୍ଲାଉଜ କପଡ଼ା ବି ଆଇବା। ବ୍ଲାଉଜ କପଡ଼ା ବି ଆଇବା? ହଁ। ଦେଖୁନ୍, ଇଟା ପଡବା? 1100। 1100। ତ ଏଛିନ୍ ଇହାଦେ 1100 ଚାଲିଛେ କେଁ? ହଁ। ଦେଖୁନ୍, 1100 ଟଙ୍କାର କଲର ଭେରାଇଟି ଡିଜାଇନ ମାନେ ଆପଣ ଦେଖୁନ୍। କଲର ବହୁତ ଅଛେ। ଇଟା ତାର କଲର ମାନେ ନାଇଁ? ହଁ। 1100 ଟଙ୍କାରେ? 1100 ଟଙ୍କା। ୱାଓ, ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ ଭେରାଇଟି ମାନେ। ଆଜ୍ଞା, ପାପା ସିଲ୍କ ଆସିଛେ କି ନାଇଁ? ଆମର ଯେ 700 ଟଙ୍କା ଟିସୁ ପାଟ। ହଁ, ଇଏ ଦେ, ଷ୍ଟାର୍ଟ କରିଦମା। 1000ନୁ ଷ୍ଟାର୍ଟ? ନାଇଁ, ନାଇଁ, 700ରୁ। 700ରୁ ଷ୍ଟାର୍ଟ ନାଇଁ? ହଁ। ଇଟା 700 ଟଙ୍କିଆ ଆମର ଟିସୁ ପାଟ ଆଇଛେ ନାଇଁ? ହଁ। ଠିକ୍। ଏବେ ଇଟା 700। ଦେଖୁନ୍, ଇଟା 700। ହଁ। ହଁ, ହଁ। ଆର୍ ନାନୀ, ଆପଣ ଯେନ୍ ଧରିଛନ୍? ଏଟା 900 ଟଙ୍କା। ଇଟା 900। ଏଟା ପ୍ରିଣ୍ଟେଡ ପାପା ସିଲ୍କ। ହଁ, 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 ପ୍ରିଣ୍ଟେଡ ପାପା ସିଲ୍କ। ଏଟା 700। ଇଟା 700। ହଁ। ଦେଖୁନ୍, ଇଟା ଉପର ରେଞ୍ଜରେ ଦେଖାବେ ଆଜ୍ଞା। ଏଇଟା ଦେଖୁନ୍। 900 ଟଙ୍କା। ଇଟା 900। ହଁ। ତ 900 ଟଙ୍କାରେ ଇନ୍ତା ଟାଇପର କଲେକ୍ସନ ଆଏବା। ହଁ। ଇଟା ଉପର ରେଞ୍ଜରେ ମିଲବା? ଉପର ରେଞ୍ଜରେ ଅଛେ। ଦେଖାବେ। ନାନୀ, ଇଏ ଧରିଛ? ଇଟା 900 ନା? 900 ଟଙ୍କା। 900 ଟଙ୍କା। ଦେଖୁନ୍, ଧଡ଼ି କାମ ଦେଖୁନ୍, ଆପଣଙ୍କୁ ଇଟା 900 ଟଙ୍କାରେ ମିଳିଯିବା ଭେରାଇଟି। ଇଟା ଦେଖୁନ୍, 1000 ଟଙ୍କା। ଇଟା 1000 ଟଙ୍କା। ଦେଖୁନ୍, ପାପା ସିଲ୍କର ଲୋ, ହାଇ, ମିଡିୟମ ଯାହା ଅଛି ସବୁ କିଛି ଦେଖୁନ୍। ଇଟା 1000 ଟଙ୍କା କହିଲେ, ନାନୀ, ଇଟା କେତେ ଲଗାବେ? 900। ଦେଖୁନ୍। ଇଟା 1000। ଇଟା ନେଭି ବ୍ଲୁ ନାଇଁ? ନେଭି ବ୍ଲୁ। କେତେ କହିଲେ ଇଟା? 1000, 1000। 1000। ଆର୍ ଆପଣ ଯେନ୍ ହାତେ ଧରିଛନ୍? ଇଟା ବି 1000, ପିଙ୍କ କଲର। ପିଙ୍କରେ ଦେଖୁନ୍, ଇଟା ଆପଣଙ୍କୁ 1000 ଟଙ୍କା ଲାଗିଯିବା। ଅଛେ ତ ବହୁତ, ଦେଖେ ତ ହୁଏ ନାଇଁ। ହଁ, ହଁ। ଇଟା ବି ଦେଖୁନ୍, ଇଟା ବି 1000। ଦେଖୁନ୍, କଲେକ୍ସନ ଆପଣମାନେ ଦେଖି ପାରୁଛନ୍, ପୁରା ଟ୍ରକ୍ ଟ୍ରକ୍ ବୁଝା ବୁଝା ଅଛେ। ସବୁ କିଛି ତ ଭିଡିଓ ଦେଖି ନାଇଁ ହୁଏ। ଇଟା ଆମକୁ କେତେ ଲଗେଇଦେବେ? 1100। ଦେଖୁନ୍, 1100 ଟଙ୍କା ଲଗେଇଦେଲେ ମିନି ବୁଟି ୱାର୍କ ଆପଣଙ୍କୁ ମିଲବା। ଦେଖୁନ୍, ମାନେ ସପ୍ତାର କାମ ହେଇଛେ। ଇଟା ଯେ ହାତେ ଧରିଛନ୍? 1100। 1100 ନାଇଁ? ବହୁତ ବଢିଆ, ସୁନ୍ଦର ସୁନ୍ଦର କଲେକ୍ସନ, ଭେରାଇଟି ଡିଜାଇନ ମାନେ ଆପଣମାନେ ଦେଖୁନ୍। ଇଟା ବି ପାଟଲି ଡିଜାଇନ ନାଇଁ? ହଁ, ହଁ, ହଁ। ମାନେ ଇଟା କୁଚର ପ୍ଲେନ୍ ରହବା କି କାଣା? ଆହା, ଇଟା କୁଚର ଏନ୍ତା ପ୍ଲେନ୍ ରହୁଛେ ନାଇଁ? ଦେଖୁନ୍। ହଁ, ହଁ, ଇଟା ତାର ମୁହଁ ହେ। ହଁ। ଠିକ୍, ଠିକ୍। ଇଟା ମୁହଁ ସାଇଡରେ ରହେବା। ହଁ। ଆଉ ଇଟା ଯେନ୍ଟା ଅଛେ, ଇଟା ତାର କୁଚ ହେ। ହଁ, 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 ହଁ। ତ ଆମକୁ କେତେ ଲଗେଇଦେବେ ଇଟା? 1000 ଟଙ୍କା। 1000 ଟଙ୍କା। ଦେଖୁନ୍, ମାତ୍ର 1000 ଟଙ୍କାରେ ବଢିଆ ବଢିଆ କଲେକ୍ସନ। ଆଚ୍ଛା, ଆମକୁ ଏଥର ନୂଆ କଲେକ୍ସନ, ନୂଆ ଭେରାଇଟି ଷ୍ଟକ୍ କାଣା ହେଇଛି ଦେଖାବେ। ନୂଆ ଭେରାଇଟି। ଇଟା ତ ବହୁତଟି ଅଛି, ଗୁଟେ ଭିଡିଓରେ ଦେଖେଇ ନାଇଁ ହୁଏ। ଆମର ଅଡିଏନ୍ସ ଆପଣଙ୍କୁ ଡିମାଣ୍ଡ କରବେ। ଏଇନ 700 ଟଙ୍କାରୁ ଅଛେ। 700 ଟଙ୍କିଆ। ହଁ। ହଁ, ହଁ। 700, 1000, 1100, 1200। ହଁ। 1200ର ଅଛେ। ଆମେ ଟିକେ ଯିମା। ଇଟା ମାନେ ଅଛେ 1450ର। 1450। ଇଟା ସୁପାରୀ ଡିଜାଇନ କି ମାଛ ଡିଜାଇନ ବାଲା? ଇଟା ସୁପାରୀ ଡିଜାଇନ। ହଁ, 1450। 1450। ବହୁତ ବଢିଆ ଗୋଟେ ନୂଆ ଅପଡେଟ ଆମକୁ ଦେଲେ। ଆର୍ ଗୋଟେ ତାର ଧଡ଼ି, ମାଛ ଧଡ଼ି ନେବେ ବେଲେ 1500 ଟଙ୍କା ଅଛେ। 1500। ହଁ। ଠିକ୍। ବହୁତ ବଢିଆ ଜାନକାରୀ ଆମକୁ ଦେଲେ। ଏନ୍ତେ ଆଜ୍ଞା ଆମକୁ ଲୋ ପ୍ରାଇସର କଲେକ୍ସନ ଦେଖାବେ ଆଉ ରେଟ୍ ମାନେ ବତାବେ। ବହୁତ ଅଛେ। ହଁ। ଦେଖୁନ୍ ଇଟା। ଆଚ୍ଛା, ହେଇ ଟାଇପର ସବୁ ଆସୁଛି। କେତେ ଦେଖାମା ବୋଲି ନାଇଁ ଦେଖାବା। ଏଇଟା ଦେଖୁନ୍। କଟି ଛଟି କରି ଯେନ୍ଟା କହିଛୁ ଆମର, ହଁ, ହଁ, ହଁ। ଯେନ୍ଟା 1000 ଉପରେ 100 ଟଙ୍କା କଟବା, 1700ର ମାତ୍ର 1600 ଟଙ୍କା। 1700ର 1600। ହଁ। ଠିକ୍ ହେ। ଦେଖୁନ୍, ସେ ଟାଇପର କଲେକ୍ସନ ବହୁତଟେ ଅଛେ। ଦେଖୁନ୍। ଟାଇପର ବହୁତଟେ ଅଛେ। ଆର୍ ଦୁସରା ଭେରାଇଟି ଦେଖାବେ ଆଜ୍ଞା। ଦେଖୁନ୍, ଇଟା ଗୋଟେ ଲେଟେଷ୍ଟ କଲର ଅଛେ। ଆଚ୍ଛା, ଲେଟେଷ୍ଟ କଲର। ହଁ। ଦେଖୁନ୍, ଇଟା ବି 1600? 1600। 1600 ପଡ଼ିଯିବା ନାଇଁ? ହଁ। ଦେଖୁନ୍, ମାତ୍ର 1600। ଇଆଡ଼େ ଫେର ନୂଆ ନୂଆ ଷ୍ଟକରେ ଆସିଛି। ଇଟା ଗୋଟେ ନୂଆ ଷ୍ଟକରେ ଆସିଛି। ହଁ। ଏ ଡିଜାଇନ ଗୋଟେ ଦେଖେଇଦେବେ ଆଜ୍ଞା। ଡିଜାଇନ ଗୋଟେ ଦେଖେଇ ଦବୁ। ହଁ, ଇଟା ଆମକୁ କେତେ ଲଗେଇଦେବେ ଇଟା? ଇଟା ଗୋଟେ ତ 1600ର ଅଛେ। ଇଟା 1600। ହେଇଯାଇଥିଲା। ହଁ, ହଁ, ହଁ। ଇଟା 1600 ବାଲା ନାଇଁ? ହଁ। ଆଚ୍ଛା। ଏ ଦେଖୁନ୍, ଇଟା ଅଛେ। ଇଟା ଆମକୁ ଲଗେଇଦେବେ? ଇଟା କଟି ଛଟି କରି 1650 ଟଙ୍କା। 1650 ଲାଗିଯିବା ନାଇଁ? ଦେଖୁନ୍, ଆର୍ ଏଟା ତାର ଭେରାଇଟି ମାନେ, ଆର୍ ଦେଖୁନ୍, ବଣ୍ଡଲ ବାଟେ ଆଇବା, ଆପଣ ମାନେ ଯେତେ ଯେନ୍ କଲର କହେବେ, ଆପଣଙ୍କୁ ଆଜ୍ଞା ଘରେ ଦେଖେଇ ଦେବେ। ଦେଖୁନ୍, ତାର କଲର ଭେରାଇଟି ମାନେ ସବୁ ଅଛେ। ଆର୍ ଆଜ୍ଞା ନୂଆ କଲେକ୍ସନ କାଣା ଆସିଛେ? କଲର ଅଛେ। ଏଟା ତାର କଲର। ଦେଖୁନ୍, ଏଟା ବି ସେ 1650ରେ ଆଇବା। ଏଟା 1650ରେ ଆସିଯିବା ନାଇଁ? ପିଓର କଟନରେ? ହଁ, ସେଟା ବି 1650। ଆଚ୍ଛା, ଇତାର ତଲଟା? ହଁ। ହଁ, ହଁ। ଏକଦମ ତଲଟା 1600। ଏଟା 1650, ଏଟା 1650। ଇତାର ବି କଲର ଅପସନ ବହୁତ ଆସିଯିବା। ବହୁତଟେ ଆସିଯିବା। ଦେଖମା। ଏଟା 1600? 1650। 1650। ଆର୍ ଆପଣ ଯେନ୍ ଦେଖୁଛନ୍, 1650। ଠିକ୍। ଏଇଟା ବି 1650। 1650। ତ ଏନ୍ତେ ଟାଇପର କଲେକ୍ସନ ଅଛେ ନି କେଁ? ହଁ। ଆଜ୍ଞା, ଇତାନୁ ଅଲଗା କିଛି ଆମକୁ ଦେଖୁନ୍। ଅଲଗା କିଛି ବେଲେ ଏଇଟା ଯୁଡ଼ି ଯୁଡ଼ିରେ ଆସିଯିବା ଦେଖୁନ୍। ଏଇଟା କଟି ଛଟି କରି 2500 ଲାଗିଯିବା। 2500 ଲାଗିଯିବା କଟି ଛଟି କରି। ଦିଲ ଡିଜାଇନ ବାଲା। ବହୁତ ଡିଜାଇନ ଅଛେ। ହଁ, ହଁ, ଯୁଡ଼ି ଯୁଡ଼ି ବି ଅଛେ। ଦେଖୁନ୍। କଟି ଛଟି କରି ଏଇଟା ବି 2500। 2500 ଲାଗିଯିବା। ହଁ। ବହୁତ ବଢିଆ, ହାଫ ହାଫ ହିସାବେ କଲେକ୍ସନ। ଇନୁ ବହୁତ କଲେକ୍ସନ ଅଛେ। ଯେତେ ଦେଖୁଛନ୍ ପୁରା ସବୁ ହେ ଟାଇପର। କେନ୍ଟା 2200ରେ ବି ଆଇବା, କେନ୍ଟା 2300ରେ ବି ଆଇବା, କେନ୍ଟା 2400ରେ ଆଇବା, ଆର୍ ସବୁ ଯୁଡ଼ା ଆଇବା। ଆଚ୍ଛା, ହେ ଗୁଟା ଥାପିରେ କେତେରେ କେତେ ତକ ଆସିଯିବା? ଇନୁ 2200, 2300, 2400, 2500, 2700 ରେଞ୍ଜରେ ପୁରା ଅଛେ। ଆଜ୍ଞା, ଥାନ୍ ଡିଜାଇନର କିଛି ଲେଟେଷ୍ଟ ଆସିଛେ? ଥାନ୍ ଡିଜାଇନ ବି। ଥାନ୍ ଡିଜାଇନ, ପେପର ଡିଜାଇନ, ପ୍ଲେନ ବର୍ଡର ବାଲା? ଆସିଛେ। ଆସିଛେ? ହଁ। ଦେଖାବେ, ସେଟାର ରେଞ୍ଜ କେତେରୁ କେତେ ଆସିଯିବା? ଇଟା ଯେନ୍ତା ଅଛେ, କଟି ଛଟି କରି ଇଟା 2800 ଟଙ୍କା ତକ ଆଇବା। 2800ରେ ଆସିଯିବା ନାଇଁ? ହଁ। ଦେଖୁନ୍, ଧଡ଼ି କାମ ଦେଖୁନ୍, ପ୍ଲେନ ବର୍ଡର ହେଇଛେ। ତ ଦେଖମା, ଏମିତି ଲେଟେଷ୍ଟ କାଣା ଆସିଛେ, ତାର ବାଦେ ଆମେ ମହଙ୍ଗା ଶାଢ଼ୀ ମାନେ ଦେଖମା, ଡବଲ ଧଡ଼ି ମାନେ ଦେଖମା, ସପ୍ତା ପଟ ଡିଜାଇନ ଦେଖମା। କଟି ଛଟି କରି ଆମକୁ 2550 ଟଙ୍କା। 2550 ଲଗେଇଦେବେ। ହଁ। ବହୁତ ବଢିଆ ଦେଖୁନ୍, ସପ୍ତା ପଟ ଡିଜାଇନ। ଆର୍ ଇଟା ଗୋଟେ ଦେଖୁନ୍। ଇଟା ବି କଟି ଛଟି କରି 2550। 2550 ନାଇଁ? ହଁ। ଆଚ୍ଛା, ତ ଏନ୍ତା ଟାଇପର କଲେକ୍ସନ ଆମକୁ କେତେରେ କେତେରେ ମିଳିଯିବା? କେତେରେ କେତେ ଭିତରେ ଆସିଯିବା? ଇଟା 2500, 2600, 2700, 3000 ହେନ୍ତି, 3500। ଆସିଯିବା ନି? ହଁ। ଆଜ୍ଞା, ବ୍ଲାଉଜ ପିସ୍ ବାଲା କଲେକ୍ସନ ଏଥର ଦେଖାବେ ଆମକୁ। ଇଥି ବ୍ଲାଉଜ ପିସ୍ ବି ଅଛେ। ହଁ। Blouse piece. ହଁ, ହଁ। ଥାନ୍ ଡିଜାଇନ। ଲେଟେଷ୍ଟ ବ୍ଲାଉଜ ପିସ୍ ବାଲା କଲେକ୍ସନ ଦେଖାବେ। ଏଟା ଗୁଟେ ଲେଟେଷ୍ଟ ବ୍ଲାଉଜ ପିସ୍ ବାଲା। ହଁ, ହଁ, ବ୍ଲାଉଜ ପିସ୍ ବାଲା। କଟି ଛଟି କରି ଇଟା 3000 ଟଙ୍କାରେ ଆସିଯିବା। ବ୍ଲାଉଜ ପିସ୍ ସାଙ୍ଗେ ନାଇଁ? 3000 ଆସିଯିବା। ଠିକ୍ ହେ। ତ ଆଉ ଆମକୁ ଏନ୍ତା କିଛି ଭେରାଇଟି ଦେଖାବେ। ଦେଖୁନ୍। ଦେଖୁନ୍, ଇଟା ତାର 3000 ବାଲା କଲେକ୍ସନ ହେ, ବ୍ଲାଉଜ ପିସ୍ ସାଙ୍ଗେ ଆସବା ଦେଖୁନ୍, ମାତ୍ର 3000 ହେ। ତ ଏନ୍ତି ତ ଥାପି ପୁରା ଗୁଟା ଗୁଟା ଥାପି ଭରିଛେ, ସବୁ ତ ଦେଖି ନେବେ ଆଜ୍ଞା, କେତେଟା କଲେକ୍ସନ ଦେଖେଇ ଦଉଛନ୍। ଦେଖୁନ୍। ଇଟା ଗୁଟେ ନୂଆ କଲେକ୍ସନ। ଇଟା ବି ବ୍ଲାଉଜ ପିସ୍ ସାଙ୍ଗେ ହେବା। ଇଟା ବି ବ୍ଲାଉଜ ପିସ୍ ସାଙ୍ଗେ। ଆମକୁ କେତେ ଲଗେଇଦେବେ ଇଟା? ଇଟା 3300 ଟଙ୍କା। 3300ରେ ଆସିଯିବା ନି? ଦେଖୁନ୍, ଡାଇରେକ୍ଟ ଆପଣ ମାନେ ହୋଲସେଲ ପ୍ରାଇସରେ ଦେଖୁଛନ୍, ଦେଖୁନ୍। ହୋଲସେଲ ପ୍ରାଇସ୍ ଉପରେ କାଟି କରି ଇଟା କହୁଛୁ। ହୋଲସେଲ ଦାମ ନୁ ଫେର କାଟିକରି ବତଉଛନ୍। ହଁ। ଇଟା ତାର ହୋଲସେଲ ପ୍ରାଇସ୍ 3600 ଟଙ୍କା ଅଛେ। ବେଲେ ଆଜ୍ଞା, ଆମେ ଇଟା ହୋଲସେଲ ପ୍ରାଇସ୍ କହବାଟା ଭୁଲ, ଇଟା ଭେଣ୍ଡର ପ୍ରାଇସ୍ ବୋଲ। ହଁ। ଚଲୋ, ଦେଖୁନ୍। ଏଟା କାଟି କରି ଫେର 300 ଟଙ୍କା କାଟି କରି ଏଟା ଆଚ୍ଛା, ଠିକ୍। ତ ଆଜ୍ଞା, ଆର୍ ଏଥର କାଁ ଦେଖାମା? ସବଟା ଉପରେ ଆମକୁ ଦେଖିଦେବେ। ଆଉ ଗୁଟେ ଦେଖିଦବ। ଆଚ୍ଛା, ଗୁଟେ ଦେଖିଦେମା। ଇଟା ଲେଟେଷ୍ଟ ଆସିଛେ। ଡବଲ କଲର ରେ ବ୍ଲାଉଜ ପିସ୍। ଡବଲ କଲର ରେ ବ୍ଲାଉଜ ପିସ୍ ସାଙ୍ଗେ ଆଏବା। କେତେ ପଡ଼ିଯିବା? 3300। 3300 ନାଇଁ? ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ। ୱାଓ! ତ ଡିସପ୍ଲେରେ ଯେ ନମ୍ବର ଦିଆ ହେଇଛେ, ସେଠି ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରୁନ୍। ଆପଣଙ୍କୁ ଡାଇରେକ୍ଟ ଆସିକିରି ଘିନବାର ଅଛେ କି ଅନଲାଇନ ଘିନବାର ଅଛେ, ଆପଣମାନେ ହେତି କଣ୍ଟାକ୍ଟ କରବେ। ଦେଖୁନ୍, ସବଟା ଉପରେ କଲେକ୍ସନ ଇହାଦେ ଆମେ ଦେଖମା। ଦେଖୁନ୍, ମାନେ ଏଥି କିଛି ଏଡିଟିଂ ଫେଡିଟିଂ ନାଇଁ ନ। ଦେଖୁନ୍, ଆପଣମାନେ ଲାଇଭ ହିସାବେ ଦେଖୁଛନ୍, ଦେଖୁନ୍। ୱାଓ, ଇ କଲେକ୍ସନ ଦେଖୁନ୍, ଇତାର ମୁହୁଁ ଥି ବଡ଼, ଓହୋ ହୋ, ମାନେ ଏନ୍ତା କାମ ହେବା ନି? ମୁଇଁ ଭାବୁଥିଲି ବଡ଼ ସବଟା ହେବା କେଁ ବୋଲି। ନାଇଁ। ଆଚ୍ଛା, ତ ଆମକୁ ଏଇଟା କେତେ ଟଙ୍କା ଲଗେଇଦେବେ? ଏ ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍ ବାଲା ହେ। ଆମକୁ କେତେ ଲଗେଇଦେବେ? 4200 ମାତ୍ର। ମାତ୍ର 4200। ଆର ଲେଟେଷ୍ଟ ଦେଖୁନ୍ ଆଜ୍ଞା। ହଁ। ସବଟା ଉପରେ ଆମକୁ ଦେଖୁନ୍ ଏଥର। ସବଟା ଉପରେ ଦେଖୁନ୍। ଗୋଟେ ସବଟାର ନୂଆ ଡିଜାଇନ ଆସିଛେ। ଦେଖମା ଇଥି କେନ୍ତା କାମ ହେଇଛେ ଯେ। ଇଥି ଆପଣମାନଙ୍କୁ ପାଟ ସୂତା ଧଡ଼ି କାମ ମାନେ ମିଲିଯିବା। ଦେଖୁନ୍, ସେ ମାନେ ବଡି ବାନ୍ଧ ଟାଇପର କାମ ହେଇଛେ। ଆର୍ ଇତାର ମୁହୁର ବାନ୍ଧ କାମ ଦେଖୁନ୍, ଆପଣଙ୍କୁ କୋଣାର୍କ ଚକ୍ର ଡିଜାଇନ ମିଲୁଛେ। ଆର୍ ଇତାର ଫୁଲ ବଡିର କାମ ଦେଖୁନ୍। ତ ଆଜ୍ଞା, ଆମକୁ ପୁରା କିଲୋ ହିସାବେ କହେବେ କେତେ ଲଗାବେ ଯେ? 5400। 5400, ନାଇଁ କେଁ? କାଟି ଛାଟି କରି। ପୁରା ଫାଇନାଲ କାଟି ବାଛି କରି। ଠିକ୍। ତ ଦେଖମା, ଆର୍ ଏନ୍ତା କାଣା ଲେଟେଷ୍ଟ ମାନେ ଆସବା ଯେ, ଦେଖୁନ୍। ଆରେ ବାହ, ଇଥି ଆର୍ ଗୁଟେ ବଢିଆ ଡିଜାଇନଟେ ଦେଖବା ମିଲଲା ସବଟା ପରର। ଦେଖୁନ୍, ଇଥି କେନ୍ତା କାମ ହେଇଛେ। ଧଡ଼ି କାମ ଦେଖୁନ୍, ପୁରାପୁରି ନୂଆ ଡିଜାଇନ ହେଇଛେ। ଆର୍ ଫୁଲ ବଡିର କାମ ଦେଖୁନ୍, ମୁହୁର କାମ ଦେଖୁନ୍। ଆର୍ ଇଟା ପଡ଼ିଯିବା? ଇଥି ବି ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ଆଏବା? ହଁ। ସବଟା ଶାଢ଼ୀରେ ବ୍ଲାଉଜ ପିସ୍? ହଁ। ବହୁତ ବଢିଆ। 3500 ଟଙ୍କା। 3500। ଦେଖୁନ୍, ଆର୍ କଲେକ୍ସନ ମାନେ ପୁରା ଦେଖି ପାରୁଛନ୍, ପୁରା ଥାପି ଦି ସଜେ ସଜେ ରଖା ହେଇଛେ। ହେ ଟାଇପରେ ଏଇଟା ଗୁଟେ। ଆଚ୍ଛା, ବାକି ଏଇଥି ଧଡ଼ି ବାନ୍ଧ ମାନେ ଧଡ଼ି ସବଟା କାମ ହେଇଛେ ନାଇଁ? ହଁ, ହଁ, ହଁ। ତ ଏଇଟା ଟିକେ ଅଧିକା ପଡ଼ବା, 200-300 ବାଗି ଲାଗୁଛେ ଆଜ୍ଞା। ହଁ, ଏଇଟା ଟିକେ ଅଧିକା ପଡ଼ବା। ତ କେତେ ଲଗେଇ ଆମକୁ? କଟି ଛଟି କରି 3800 ଟଙ୍କା। 3800, ମାତ୍ର 300 ଟଙ୍କା ଅଧିକା। ହଁ। ଦେଖୁନ୍, 3800 ଟଙ୍କା ଲଗେଇ। ଯେନ୍ ସବଟା କାମ ଯେନ୍ ହେଇଛେ, ଇଥିର୍ ଲାଗି ବୋଲି 300 ଟଙ୍କା। ହଁ, ହଁ, ଚଲୋ, 300 ଟଙ୍କା ଅଧିକା ହେଇଗଲା। ନେକ୍ସଟ କଲେକ୍ସନ ଦେଖୁନ୍। ଗୋଟେ ନୂଆ କଲେକ୍ସନ ଅଛି, ଡବଲ ଧଡ଼ି। ଡବଲ ଧଡ଼ି। ହଁ, ଧଡ଼ିଟା ଦେଖ। ହଁ, ହଁ, ଦେଖୁନ୍, ଇଥି କେନ୍ତା କାମ ଧଡ଼ି ଅଛି। ପୁରାପୁରି ନୂଆ କଲେକ୍ସନ ହେ। ତ ଟୋଟାଲ କାମ ଦେଖମା, ତାର ବାଦେ ଆଜ୍ଞା କରି ଆମକୁ ଦାମ ବି ବତେଇ ଦେବେ। ଦେଖୁନ୍, ଡାଇରେକ୍ଟ ହୋଲସେଲ ପ୍ରାଇସରେ ଆପଣମାନେ ଘିନୁନ୍। ଇତାର ମୁହଁ ସାଇଡ ଦେଖୁନ୍ କେନ୍ତା କାମ ହେଇଛେ। ଦେଖିଲେ, ବଡି ସାଇଡ ଦେଖୁନ୍, ଆପଣମାନଙ୍କୁ ହାତୀ ଡିଜାଇନ ମିଲବା ଆର୍ ସବଟା ଡିଜାଇନ ମିଲବା। ଆମକୁ ଲଗେଇ ଦେବେ ଏଇଟା? 5200 ଟଙ୍କା। 5200। କଟି ଛଟି କରି 5200। ଠିକ୍। ଇହାଦେ ଆମକୁ କେନ୍ ଡିଜାଇନ ଉପରେ ଦେଖାବେ? ଆଉ ଗୋଟେ ନର୍ତ୍ତକୀ ଡିଜାଇନ ଦେଖ। ଆଚ୍ଛା, ନର୍ତ୍ତକୀ ଡିଜାଇନ। ଠିକ୍, ଆମେ ନର୍ତ୍ତକୀ ଡିଜାଇନ ଉପରେ ଦେଖମା। ଆଜ୍ଞା, ଇତାର ଉପରେ ଆମକୁ କୋଣାର୍କ ଡିଜାଇନ ଉପରେ ଦେଖାବେ ତ? କୋଣାର୍କ ମନ୍ଦିର କି କୋଣାର୍କ ଚକ୍ର ଉପରେ? ଦେଖାମା। ଆଚ୍ଛା, ଏଇଟା ଗୋଟେ ବନେ ଡିମାଣ୍ଡ କରିଥିଲେ ତ, ହେଥିଲାଗି ମୁଇଁ କହୁଛେ ଏଇଟା। ଦେଖୁନ୍, ଆପଣଙ୍କୁ ଏଇଟା ମିଲନ ଡିଜାଇନ ମିଲବା। ଆର୍ ଧଡ଼ି ଥି କାମ କାଣା ହେଇଛେ ଦେଖାମି, ପହେଲା ମୁହଁ କାମ ଦେଖୁନ୍। ପାଲିଶ କାମ ହେଇଛେ, ମାଛ ଧଡ଼ି ବି ହେଇଛେ। ଦେଖୁନ୍, ସବୁ କିଛି ଆପଣମାନେ ଥରେ ଥି ଦେଖୁନ୍, ବଡି କାମ ଦେଖୁନ୍, ପୁରା ଭଲସେ ଫୁଲ ସ୍କ୍ରିନରେ ଦେଖୁନ୍, ଫଟୋ ନେବେ। ଇଟା କେତେ ଲଗେଇଦେବେ? ଇଟା 5200 ଟଙ୍କା ଲାଗବା। 5200। ତ ଠିକ୍ ଆଜ୍ଞା, କୋଣାର୍କ ମନ୍ଦିର କି କୋଣାର୍କ ଚକ୍ର ଉପରେ ଦେଖାବେ ତ? ଦେଖୁନ୍, ଇଟା ନର୍ତ୍ତକୀ ଉପରେ ଚକ୍ର ଡିଜାଇନ ଅଛି। ଆଚ୍ଛା, ଆଚ୍ଛା। ମାନେ ଦେଖୁନ୍, ଆପଣମାନେ ଯାହା ଡିମାଣ୍ଡ କରିଥିଲେ, ସେଥି ଫେର୍ ଆଜ୍ଞା ଘରେ ନର୍ତ୍ତକୀ ଡିଜାଇନ ଦେଖେଇ ଦେଇଛନ୍। ଦେଖୁନ୍, ଇଟା ବି ଉପରେ ଚକ୍ର ଅଛି। ୱାଓ, ଦେଖୁନ୍ କେନ୍ତା କାମ ହେଇଛେ, ବହୁତ ବଢିଆ ମିଲନ ଡିଜାଇନ ଉପରେ ହେଇଛେ। ଦେଖୁନ୍, ଇତାର ମୁହଁ ସାଇଡ। ବ୍ଲାଉଜ ପିସ୍ ବି ଅଛି, ସେଥି ମାନକୁ ବି ବ୍ଲାଉଜ ପିସ୍ ଥିଲା। ହଁ, ହଁ, ଏଇଠି ବି ଅଛି ନାଇଁ? ହଁ। ତ ଇଟା ଫାଇନାଲ ପଡ଼ିବା? ଇଟା ଫାଇନାଲ ପଡ଼ିଯିବା 4800 ଟଙ୍କା। 4800। ଦେଖୁନ୍, ଧଲା କଲର କଟନ ଧଡ଼ି କାମ ହେଇଛେ। ଠିକ୍। ତ ଏନ୍ତି ଆମେ ଦେଖମା ଆଉ କାଣା ଲେଟେଷ୍ଟ ଆମକୁ ଦେଖବାକେ ମିଲବା ଯେ। ଦେଖୁନ୍, ସବୁ ନୂଆ ଷ୍ଟକ୍ ଆସିଛେ। ନୂଆ ଷ୍ଟକ୍ ଆସିଛେ। ଚଲୋ, ଠିକ୍। ଦେଖୁନ୍। ଏନ୍ତି ଇନ 3500ର ବି ଅଛେ, 4000ର ବି ଅଛେ, 4500ର ବି ଅଛେ। ତ ଆମକୁ ଇଟା କେତେ ଲଗେଇଦେବେ? କେନ୍ଟା? ଇ ଯେନ୍ ଧରିଛନ୍? ଇଟା ପଡ଼ିଯିବା 4300 ଟଙ୍କା। 4300। ଦେଖୁନ୍, ଇତାର ମୁହଁ ସାଇଡ ଆର୍ ବଡି ସାଇଡ ଦେଖମା, ଏଥି ବି ବ୍ଲାଉଜ ପିସ୍ ଅଛେ ନାଇଁ? ହଁ। ବ୍ଲାଉଜ ପିସ୍ ଏଥି ବି ଅଛେ। ବଡି ସାଇଡ ଟିକେ ଭଲସେ ଦେଖି ଦଉନ୍। ଆର୍ ସାଇନିଂ କଲେକ୍ସନ ହେ। ମୁହଁ ସାଇଡ ଆମକୁ ଦେଖାବେ ଆଜ୍ଞା। ଏଇଟା ମୁହଁଟା। ଓ, ଏଇଟା ମୁହଁଟା ହେ ନା? ସରି। ହଁ। ଏଇଟା ମୁହଁ ଆର୍ ବଡି ଦୁଇଟା ନାଇଁ? ବଡି। ଏଇଟା ବଡିଟା ପୁରା ହେ। ଏନ୍ତା ଆପଣ ଫୁଲ ବଡିରେ କାମ ମିଲବା? ଫୁଲ ବଡିରେ କାମ ମିଲବା, ବ୍ଲାଉଜ ପିସ୍। ଆଚ୍ଛା, ଦେଖୁନ୍। ଜବରଦସ୍ତ କଲରଟେ ଆସିଛେ, ଅରେଞ୍ଜ କଲର ଅଛି। ମାନେ ଏଛେନ୍ ବିହାଘରିଆ ଲାଗି ଜବରଦସ୍ତ ଏଇଟା ବିକ୍ରି ଚାଲିଛେ, ଦେଖୁନ୍। ମାନେ ମାର୍କେଟରେ ପୁରେଇ ନାଇଁ ହେବାର, ଏତ୍କି ଜୋରସୋର ଏଇଟା ଡିମାଣ୍ଡ ହଉଛେ ଯେ, ଦେଖୁନ୍। ଛୋଟି କରି 5500। 5500। ହଁ। ବହୁତ ବଢିଆ, ପୁରା ପାଟ ଶାଢ଼ୀ ଲେଖେ ଲାଗୁଛେ ଆଜ୍ଞା। ବ୍ଲାଉଜ ପିସ୍ ବି ଆଏ। ବ୍ଲାଉଜ ପିସ୍ ବି ଆଇବା ନାଇଁ? ଦେଖୁନ୍, 5500 ଟଙ୍କା ଲଗେଇ ଦେଇଛନ୍ ହୋଲସେଲ ଦାମରେ। ଆଉ ବି ଅଛେ, କେନ ମିଶି ଯାଇଛେ। ଆଚ୍ଛା, ଆଚ୍ଛା। ଠିକ୍। ତ ଇହାଦେ ଆଜ୍ଞା ଆମକୁ ଡବଲ ଧଡ଼ି ବାଲା ଟିକେ ଦେଖେଇଦେବେ। ଡବଲ ଧଡ଼ି। ତ ଆମକୁ ଆଜ୍ଞା ଡବଲ ଧଡ଼ି ଇ ଆପଣଙ୍କୁ ହୋଲସେଲ ଦାମରେ କେତେ ଟଙ୍କା ପଡ଼ିଯିବା? ଇଟା 5800 ଲାଗବା। 5800ରୁ ଆରମ୍ଭ ହେଇକି କେନ୍ତା? ନାଇଁ, ଆଉ ବି କମ୍ ରେଟ୍‌ରେ ବି ଅଛେ। ଅଛେ ନାଇଁ? ହଁ। ତ ଆମକୁ ଇଟା 5800 ଲଗେଇଦେବେ ନାଇଁ? ଦେଖୁନ୍, 5800 ଟଙ୍କାର କଲେକ୍ସନ, ଯେନ୍ଟା କି ପାଟ ଶାଢ଼ୀ ଲେଖେ ଡିଜାଇନ ହେଇଛେ। ତ ଦେଖମା ଆଉ ଏମିତି କଲେକ୍ସନ ମାନେ ଦେଖୁନ୍, ଆରେ ବାହ! ରେଟ୍‌ରେ କହୁଥିଲେ। କଲର କଣ୍ଟ୍ରାଷ୍ଟ ହିସାବେ ଡିଜାଇନ ହେଇଛେ ଦେଖୁନ୍, ଦୁଇଟା, 5000 ଟଙ୍କାରେ ଆସିଯିବା ଫାଇନାଲ। 5000? ହଁ। ଦେଖୁନ୍, ରେଡିୟମ ଲେଖେ ଚମକୁଛେ, ଆପଣମାନେ ଦେଖିପାରୁଛନ୍। ଦେଖୁନ୍, 5000 କେତେ ବେଲେ? ଖାଲି 5000। ଖାଲି 5000 ନାଇଁ? ଦେଖୁନ୍, ଇତାର ମୁହଁ ସାଇଡ୍ ଦେଖିପାରିଲେ, ଖାଲି 5000 ଆଜ୍ଞା ଘରେ ଲଗେଇଦେବେ। ଡବଲ ଧଡ଼ିରେ ଆପଣଙ୍କୁ କାମ ମିଲୁଛେ, କଟନ ଧଡ଼ିରେ କାମ ହେଇଛେ, ଦେଖିଲେ। ଠିକ୍। ଆଚ୍ଛା ଆଜ୍ଞା, ଫଟାଫଟ ଆମକୁ ଡବଲ ଧଡ଼ି କଲେକ୍ସନ ଦେଖାବେ। ଗ୍ରାହକ ମାନେ ବି ଆସି ବସଲେନ, ଆମକୁ ଅସୁବିଧା ହେଇଯିବା, ନାଇଲେ ଶାଢ଼ୀ କଲେକ୍ସନ ଦେଖେଇ ନାଇଁ ପାରୁ, ଫଟାଫଟ ଦେଖାବେ। ଦେଖୁନ୍, ଏଇଟା ଗୁଟେ ପଡ଼ିଯିବା 5600 ଟଙ୍କାରେ। 5600 ଲଗେଇଦେବେ ନି? ଫଟାଫଟ ଦେଖୁନ୍, ଆର୍ କାଣା ନୂଆ ନୂଆ ଆସିଛେ। ଇତାର ପରେ ଆମେ ଲାଷ୍ଟ ମାଛ ଧଡ଼ି। ଦେଖୁନ୍, ଡବଲ ଧଡ଼ି ଦେଖଲା ପରେ ଆମେ ମହଙ୍ଗା ଶାଢ଼ୀ ମାନେ କଲେକ୍ସନ ଦେଖମା, ଗର୍ଜିୟସ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ। ଇଟା ଆମକୁ ଲଗେଇଦେବେ। ଇଟା 5200 ଟଙ୍କା ଲାଗବା। 5200 ନାଇଁ? ମାଛ ଧଡ଼ି ଉପରେ। ମାଛ ଧଡ଼ି ଉପରେ ଫିର 5200। ଖାଲି ଇଟା ହ୍ୱାଇଟ୍ କଲରର ସୂତା ରହିଛେ ବୋଲି 5200। ଆଚ୍ଛା, ଆଚ୍ଛା, ବହୁତ ବଢ଼ିଆ। ଠିକ୍, ତ ଆଉ ଆମକୁ କାଣା ଦେଖବାକେ ମିଲବା ଆଜ୍ଞା? ଇଟା ଗୁଟେ ଦେଖୁନ୍, ଛଟା ଧଡ଼ି ଉପରେ। ଛଟା ଧଡ଼ି ଉପରେ ନାଇଁ? ହଁ। ଠିକ୍, ଦେଖମା ଛଟା ଧଡ଼ି ଉପରେ ଗୁଟେ କେନ୍ତା କଲେକ୍ସନଟେ ମିଲବା ଯେ। ୱାଓ, ଇଟା ବି କଟନ ଧଡ଼ି ବାଲା ନାଇଁ? ଆଠଟା ଧଡ଼ିରେ କାମ ହେଇଛେ। ଦେଖୁନ୍, ଆପଣଙ୍କୁ ସୁପାରୀ ଡିଜାଇନ ମିଲବା, ଡିଜାଇନ ଦେଖି ପାରୁଛନ୍, ପୁରାପୁରି ମହଙ୍ଗା ଶାଢ଼ୀ ଲେଖେ, ପାଟ ଶାଢ଼ୀ ଲେଖେ ଡିଜାଇନ ହେଇଛେ। ଇଟା ଆମକୁ ଲଗେଇଦେବେ। 6000 ଟଙ୍କା ଲାଗବା। ମାତ୍ର 6000। ଫାଇନାଲ ହେ, କାଟି ବାଛିକିରି। ଠିକ୍। ତ ଆର୍ ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କୁ ପୁରା ମହଙ୍ଗା ଶାଢ଼ୀ ଡିଜାଇନ ମିଲବା। ଦେଖୁନ୍, କିଛି ନା ହେଲେ ବି ଆପଣମାନେ ଘିନି ଯିବେ, 10,000 ଆପଣଙ୍କୁ ଆରାମସେ ପଡ଼ିଯିବା। ଦେଖୁନ୍, ଆଜ୍ଞା ଘରେ କେତେ ଲଗାବେ ଯେ ଆମେ ଜାନମା। ପହିଲା ଡିଜାଇନଟା ଆପଣମାନେ ଦେଖୁନ୍, ଡିଜାଇନ ପହିଲା ଦେଖୁନ୍। 8200। 8200। ଦେଖୁନ୍, କଲେକ୍ସନ ଦେଖୁନ୍, ପୁରାପୁରି ପାଟ ଶାଢ଼ୀ ଲେଖେ ଲାଗୁଛେ, କଟନ ଶାଢ଼ୀ ପିନ୍ଧିବେ, ପାଟ ଶାଢ଼ୀ ଲେଖେ ଲାଗବା, 8200 ଟଙ୍କାରେ। ଠିକ୍। ତ ଆର୍ ଇତାର ଇ କଲେକ୍ସନ ଦେଖଲା ପରେ ଆମେ ଦେଖମା। ଦେଖୁନ୍, ଛଟା ଧଡ଼ି। ଛଟା ଧଡ଼ି ନାଇଁ? ୱାଓ, ଦେଖୁନ୍, ଛଟା ଧଡ଼ି କଲେକ୍ସନ। ଆଜ୍ଞା, ଗର୍ଜିୟସ୍ କଲେକ୍ସନ ଦେଖାବା ଷ୍ଟାର୍ଟ କରିଦେଲେନ କେଁ? ହଁ। ଓହୋ, ମତେ କହେବାର ବି ନାଇଁ, ମୁଇଁ ଦେଖାବାର ସୁରେ ଦେଖେଇ ଚାଲିଛେ। ଦେଖୁନ୍, ତ ମୁହଁ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ଆପଣମାନଙ୍କୁ ବହୁତ ସୁନ୍ଦର ୱାର୍କ ଏନ୍ତା ମିଲିଯିବା ଫୁଲ୍ ବଡିରେ। 7000 ଟଙ୍କା। ମାତ୍ର 7000। ଠିକ୍, ତ ଆମେ ଫଟାଫଟ ଫଟାଫଟ ଦେଖୁଛୁ, ଲୋକ୍ ଭିଡ଼ ହେଇ ବସଲେନ। ଦେଖୁନ୍, ଇ କଲେକ୍ସନ ଆପଣମାନଙ୍କୁ ବହୁତ ସୁନ୍ଦର କଲର କାମ ମିଲବା। ଆଠଟା ଧଡ଼ି। ହଁ, ଚାର ଧଡ଼ି ବି କେ କହୁଛନ୍। ହଁ, ହଁ, ହଁ। କେ ଛଅ ଧଡ଼ି ବି କହୁଛନ୍। ଯେ ଯେନ୍ତା କହି ହଁ, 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 ଠିକ୍। ତ ମତେ ତ ଶାଢ଼ୀ ବାବଦରେ କିଛି ଜଣା ନାଇଁ ନ, ମୁଇଁ ଯେନ୍ତା ପାଇସେ ହେନ୍ତା ନ କହିନେସି। ଦେଖୁନ୍, ଇଟା ଛଟା ଧଡ଼ିରେ ହେଇଛେ। ଆର୍ ଧଡ଼ି ବାନ୍ଧ ମଧ୍ୟେ ଆପଣମାନଙ୍କୁ ଏନ୍ତା ଧଡ଼ି ସବଟା କାମ ମିଲବା। 8300 ଟଙ୍କା। 8300 ନାଇଁ? ଠିକ୍। ସବୁଥି କଟି କୁଟା କରି ରେଟ୍ ଲେଖା ହେଇଛେ। ଅଫର ଯେନ୍ଟା ଅଛେ, ତାର ଉପରେ କଟି କୁଟା କରି ସବୁ ଚଲୋ, ଲେଖା ହେଇଛେ। ଠିକ୍। ତ ଆମେ ଦେଖମା ଆର୍ କେନ୍ତା କଲେକ୍ସନ। ଆଉ ଗୁଟେ ଗର୍ଜିୟସ୍ କଲେକ୍ସନ। ଦେଖୁନ୍, ଗର୍ଜିୟସ୍ କଲେକ୍ସନ ଦେଖୁନ୍। ଆଉ ଫଟୋ ମାଗବେ, ଫଟୋ ବି ଦେମା। ଚଲୋ, ସବୁ ତ ଦେଖୁନ୍। ଦେଖେଇ ନାଇଁ ହୁଏ। ଦେଖୁନ୍ ଇ କଲେକ୍ସନ। ୱାଓ, ଅରେଞ୍ଜ ରେଡ୍ ଆପଣଙ୍କୁ ମିଲବା, ସେଥି ଧଡ଼ି ସବଟା କାମ ମିଲବା। ଫେର୍ ସେଥି ଆପଣଙ୍କୁ ମିଲବା ପାଟ ସୂତାରେ ମାଛ ଧଡ଼ିର କାମ, ମାଛ ଡିଜାଇନ ମିଲବା ଦେଖୁନ୍, ଧଡ଼ି ଥି। ଆର୍ ଇତାର ମୁହଁ ସେଟା ଟିକେ ଭଲସେ ଦେଖିନେ ହେଲା ଆଜ୍ଞା। ମୟୂର ଡିଜାଇନ ମୁହଁ ଅଛି। ମଜୁର ମିଲଛେ କେଁ? ମିଲବା। ଦେଖୁନ୍, ମଜୁର କାମ ମିଲବା ମୁହଁ ଥି, ତ ଆମକୁ ଇଟା ଲଗେଇଦେବେ ଆଜ୍ଞା? 8500। 8500। ତ ଆଉ ବି ଅଛେ। ଏ ତ ନାଇଁ ହୁଏ, ଏତ୍କି ବୁଲଲେ ରାତି ଚଉତି ବି ନାଇଁ ହୁଏ। ଚଉତି ବି ନାଇଁ ହୁଏ। ଦେଖି ପାରୁଛନ୍ କଲେକ୍ସନ କେତେ ଅଛେ। ଆମେ ତ ସବୁ କିଛି ଦେଖି ନାଇଁ ପାରଲୁ। ଆର୍ ଇଆଡ଼େ ବି ଦେଖୁନ୍ କେତନି କେତେ ଶାଢ଼ୀ ଦେଖି ସାରିଛନ୍। ନୂଆ କଲେକ୍ସନ ଆସିଥିଲା, 2500 ଟଙ୍କା। ଏଟା 2500। ଦେଖୁନ୍, ଇ କଲେକ୍ସନ ନାଇଁ? 2500 ହେ, ମାତ୍ର 2500। ଆର୍ ଦେଖୁନ୍। ଆଚ୍ଛା, ଇଟା ଆମକୁ ଲଗେଇଦେବେ? 2500। 2500 ନାଇଁ? ଠିକ୍। ତ ଦେଖୁନ୍, ଆର୍ ଗୁଟେ, ଇଟା ପଡ଼ବା? 2500। 2500। ଠିକ୍। 2500। ଆଜି ତ ଭିଡିଓରେ ବିଲକୁଲ ବି ନାନୀ ଘରେ ରହି ନାଇଁ ପାରଲେ, ବାବୁ ଛୁଆ ରହି ନାଇଁ ଦେଲେ। ଆର୍ ଗୁଟେ କଲେକ୍ସନ ଦେଖୁନ୍। ଇଟା ପଡ଼ବା? 2500। 2500। ତ ଆମେ ଭିଡିଓକେ ଇନେ କ୍ୱିଟ୍ କରୁଛୁଁ, ଦେଖି ପାରୁଛନ୍ କଲେକ୍ସନ କେତନି କେତେ, ଯାହିଁ ଦେଖବେ ତାହିଁ ଶାଢ଼ୀ, ଆର୍ ସବୁ ତ ଦେଖେଇ ନାଇଁ ହେଲା। ଆର୍ ବିଶେଷ କରି ଆଜି ବାବୁ ଛୁଆ ବିଲକୁଲ ବି ଶାଢ଼ୀ କଲେକ୍ସନ ଦେଖେଇ ନାଇଁ ଦେଲେ ନାନୀ ଘରକୁ। ତ ନାନୀ, ଭିଡିଓକେ ଆମେ କ୍ୱିଟ୍ କରୁଛୁଁ। ଆଚ୍ଛା ଆଜ୍ଞା, ଆର୍ କିଛି ଏନ୍ତା ଅସୁବିଧା ଦେଖା ଯାଉଛେ କାଏଁ ଭିଡିଓରେ? ନାଇଁ, ହେନ୍ତି କିଛି ନାଇଁ। ଯେନ୍ ମାନେ ଗୁଟେ ଜିନିଷ ଆମର ଇନୁ ରିକ୍ୱେଷ୍ଟ ଅଛେ, ଯେନ୍ ମାନେ ଶାଢ଼ୀ ନଉଛନ୍, ଇନୁ ଭିଡିଓ କଲିଂ କରୁଛନ୍, ସବୁ କିଛି କରୁଛନ୍, ନଉଛନ୍, ଖାଲି ରିଟର୍ନ ଆଉ ନାଇଁ ହୁଏ। ଖାଲି ଡ୍ୟାମେଜ ରିଟର୍ନ ହେବା। ଆଚ୍ଛା, ଡ୍ୟାମେଜ ରିଟର୍ନ ଖାଲି ହେବା। ହଁ। ଆଚ୍ଛା, ଆଚ୍ଛା, ଠିକ୍, କ୍ଲିୟର କରିଦେଲ, ଠିକ୍ ହେ। ତ ହଉ, ଠିକ୍, ମୁଇଁ, ହଉ ତ ନାନୀ, ଆଜ୍ଞା ମତେ ପରମିଶନ ଦଉନ୍, ମୁଇଁ ବାହାରସି। ଫେର୍ ଥରେ ଗୁଟେ ନୂଆ ଭିଡିଓରେ ଭେଟ ଘାଟ ହେବା। ଜୁହାର।